ଗୁରୁସ୍ୱାମୀ। ତ ଦେଖୁନ୍, ଏଟା ବେଲସରାର ଶ୍ରୀ ଶ୍ରୀ ସ୍ୱପ୍ନେଶ୍ୱର ମହାଦେବ ମନ୍ଦିର। ଏଥିରେ ଦିନେ କେତେ ଭିଡ଼୍ ରହେସନ୍ ଇ ଜାଗାରେ, ନେ ଚାଲବାର୍ ଲାଗି ବି ଜାଗା ନାଇଁ। ବାକି ଆଜି ଦେଖୁନ୍ କେତେ ସୁନସାନ୍। ଶିବରାତ୍ରିରେ ଯେନ୍ ମାନେ ଆସଛନ୍, ସେମାନେ ତ ପୁରା ଜାଣିଥିବେ କି ଏଠି ଚାଲବାର୍ ଲାଗି ବି ଜାଗା ନଥାଏ। ବାକି ଆଜି ଦେଖୁନ୍, ଠାକୁରଙ୍କୁ ଏକଲା କରିଦେଇଛନ୍। ଏଇଟା ପୁରା ଏବେ ସୁନସାନ୍ ଅଛେ ପୁରା ମନ୍ଦିରଟା। ଯେତେବେଲେ ମଣିଷର ଦରକାର ଥିସି, ସେତେବେଲେ ହିଁ ଆଏସନ୍, କିନି କହ? ଏଇଟା ତାଙ୍କର ଜୁଗୁଆଲି ଦୁଇଟା। ଭିତର ପଟେ ବି ଦେଖୁନ୍। ଦିନେ ଜାଗାକେ ଯେନ୍ ମାନେ ଆସିଛନ୍ ଦେଖିଥିବେ, ପୁରା ଏପଟେ ଚାଲବାର୍ ଲାଗି ବି, ପାଦ୍ ମଢ଼ାବାର୍ ଲାଗି ଜାଗା ନି ରହେ। କିନ୍ତୁ ଆଜି ଦେଖୁନ୍, କେତେ ସୁନସାନ୍ ରହିଯାଇଛେ ଜାଗାଟା। ତ ଏନ୍ତା ଫ୍ରି ଟାଇମ୍‌ରେ ଆପଣମାନେ ଆସିକରି ଦେଖିପାରବେ, ବୁଲିକରି ଯାଇପାରବେ। ପିକନିକ୍ ସ୍ପଟ୍ ଲାଗି ଭଲ୍ ଭଲ୍ ଜାଗା ଫେର୍ ଅଛେ ଇଆଡ଼େ। ଇଆଡ଼େ ପୁରା ଯତ୍ରା ହିଁ ରହିଥିସି, ପୁରା ମେଲା ଲାଗିଥିସି ଏପଟେ ସବୁ ଦେଖୁଛନ୍। ଆଉ ଏପଟେ ଛୁଆମାନେ, ଏଇଟା ଗୁଟେ ପାଖେ ବେଲସରାନେ ଅନାଥ ଆଶ୍ରମଟେ ଅଛେ ନେ, ଛୁଆମାନେ ଟିକେ କାମ କରୁଛନ୍ କି ପୁଆଲ୍ ପୁଲେ ବୁହା ବୁହି କରୁଛନ୍। ତ ଆପଣମାନେ କେବେ ଆସିଲେ କେ ବେଲସରା ଦେଖବାର୍ ଲାଗି ସ୍ୱପ୍ନେଶ୍ୱର ମନ୍ଦିର, ମତେ କମେଣ୍ଟ କରି କରି ଟିକେ ଜରୁର ଜନାବେ।